ଆମେ ଗାଈକେ ମା ଭାବସୁଁ, ହେଲେ ଆମର୍ ହିନ୍ଦୁ ଭିତରେ ଏନ୍ତା ଦୁଗଲା ମାନଙ୍କର୍ ଲାଗି ଆଜ୍ ହିନ୍ଦୁ ଧର୍ମ ବଦନାମ ହଉଛେ। ଦେଖୁନ୍, ମାଙ୍ଗେ ସିନ୍ଦୁର ଭରା ହେଇଛେ, ହେଲେ ତା ଗୋ ମାଂସ ବିକୁଛେ, ଗଞ୍ଜେଇ ବିକୁଛେ। ଛି, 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 କାଏଁ ଯୁଗ୍ ଆସ୍ଲା। गांजा भी बेच रहे हैं और गाय का मांस भी बेच रहे हैं। संबलपुर के अंदर भी गाय लोग और सेफ नहीं है। ଆପଣ ଯେନ୍ ଭିଡିଓ ଦେଖୁଛନ୍, ଇଟା ହଉଛେ ହୀରାକୁଦ, ସମ୍ବଲପୁର ଜିଲ୍ଲା ହୀରାକୁଦର ନୂଆ ଗୁଜାଟଲର ଇଟା ଜାଗା ଏ, ଯେନ୍ଟା କି ଗୋ ମାଂସ ବିକୁଥିଲା, ତାର୍ ସାଙ୍ଗେ ଗଞ୍ଜେଇ ବିକୁଥିଲା। ଏନ୍ତା ବି ହେଇକରି ହିନ୍ଦୁ ହେଇକରି ହିନ୍ଦୁ ବିରୋଧୀ କାମ କରୁଛନ୍। ଛି।